ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ କୁନା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନା ସକାଲର ଟାଇମ୍ ହଉଛେ, ଆମର୍ ପୂଜା ପାଠ ସବୁ ସରଲାନ। ତ ଭାବଲି କି ଆଜି ଟିକେ ସକାଲୁ ସକାଲୁ ମୋର୍ ବ୍ଲଗ୍ଟା ଷ୍ଟାର୍ଟ କରିଦେସି ବୋଲି। ଆଉ ସବୁଆଡ଼େ ଆଜି ବାଦଲ କରିଛେ। ଆଜି ଆମକୁ ଯିବାର ଥିଲା, ମୋ ଦାଦାକେ ଟିକେ ଦେଖି ଯିବାର ଥିଲା, ହେଲେ ଏନ୍ତା ପାଗରେ ଆଜି ନାଇଁ ଯାଉନ ବୋଇଲୁ, ଆଉ ନାଇଁ ଯାଇ ନାଇଁ ବାହାରି। ଆଉ ଚାରିଆଡ଼େ ପୁରା ଢାପି ଦେଲାନ, ହାୱା ବି ଦଉଛେ, ହାୱା ବି ମାରୁଛେ, ଆଉ ବହୁତ ଥଣ୍ଡା ବି ଲାଗୁଛେ। ତ ଟିକେ ଖରାଖୁରି ହେଇଥିଲେ ନାଇଁ କେଁ, ଯାଇଥିଲେ ଭଲ୍ ଲାଗ୍ସି। ଆଉ ଏନ୍ତା ସବୁଆଡ଼େ ବାଦଲ ଢାପିଥିବା, ଆଜି ଯିବ ଏତେ ଦୁରିଆ ରାସ୍ତା ହଉଛେ କିନି, ତ ହେଥିର୍ଲାଗି ଆମେ ଆଜି ଆର୍ ନାଇଁ ଯାଉନୁ ବୋଇଲୁ। ଆଉ ଆଜି ଫେର୍ ଡିସାଇଡ଼୍ କରବା ବୋଲଛନ୍, ତ ଦେଖୁନ୍ କାଣା କରୁସି କାଣା ନାଇଁ ଯେ, ତାପରେ କି ଯିମୁ। ଆଉ ଦେଖୁନ୍ କେନ୍ତା କହିଦେଲୁ ଯେ ଜାଗାକେ କାଲିକା। ଆଉ ଏଇଟା ମୋର୍ ବଡ଼ ପୁଅ ପୁରା ଲାଗି ତୋଡ଼ିକି ଦେଖୁନ୍ କରିଛେ, ପୁରା ସଫା ସୁତରା କରିଦେଇଛେ। ଆଉ ସେମି ବୁଟା ପୁରା ତଲକେ ପୁରା ଉନ୍ପି ଆଏଲାନ। ହେତାକେ ଟିକେ ସପୋର୍ଟ ଦରକାର, ଯେନ୍ଟା କି ମଉଡ଼ା ଟିକେ ଛମଡ଼ା ଟିକେ କରିଦେଲେ ନାଇଁ କେଁ ଭଲସେ ହେତା, ବାକି ନାଇଁ ହେଇପାରୁଛେ। ତ ଦେଖୁନ୍ କେତେ କୁଡ଼ି କୁଡ଼ା ଦେଇଛେ। କାଲି ରବିବାରଟା କିନି, ତ ଦିନ ଭରିଆ ଇ କାମ୍ ନୁ ଏକା କରିଛେ, ବାରିଆଡ଼୍ ସଫା କରବାଥି ପୁରା ଲାଗି ପଡ଼ିଥିଲା। ଆଉ ଏଥିରେ ଦେଇଛୁଁ ଆମେ ପାଲଙ୍ଗ ଶାଗ୍ ଆଉ ଯେ ପାତଲଘଣ୍ଟା ମଞ୍ଜି, ତାମାନେ ପଲ୍ହା ପକେଇ ଦେଇଛୁଁ। ତ ଦେଖୁଁ ହେବା କି କାଣା ଯେ, ଯଦି ହେବା ତ ହେ ମିର୍ଚା ଗଛ୍ ମାନେ ବି ଯେନ୍ ପଲ୍ହା ପକେଇଛୁଁ ହେଟାକେ ବି ଠାନେ ଦେଇଦେମୁ ବୋଲଛୁଁ। ବାକି ହଂସ ଲାଗି କେନ୍ତା ବାଡ଼ା ଦିଆହେଇଛେ ଦେଖୁନ୍। ହଂସ ମାନେ ଗଲି ଗୁଲା କରି ଇଟା ନିକେଁ ସବୁ ପୁରା ସଫା କରି ଖାଇଦେବେ, ତ ହେଥିର୍ ଲାଗି ଇଟା ଏନ୍ତା ବାଡ଼ା ଦିଆହେଇଛେ। ମାଖନ୍ ଫୁଲ୍ ବି ଦେଖୁନ୍ ଗୁଟେ ଗୁଟେ ଫୁଟିଛେ। ମାଖନ୍ କଷି ବହୁତ୍ ଟେ ହଉଛେ, ହେଲେ କାଁ କର୍ମା, ସବୁ ପୁରା ବଖଲି ଯାଉଛେ, ପଡ଼ି ଯାଉଛେ। ତ କେନ୍ତା କଲେ ରହେସି କାଣା ଯେ ନାଇଁ ଜାନିପାରି। ତ ଦେଖୁନ୍, ଏନ୍ତା ହେଇଛେ ଯେ ଟିକେ ବଡ଼୍ ବଡ଼୍ ସାଇଜ୍ ବି ହେଇଥିଲା, ବାକି ସେଟା ମାନେ ସବୁ ବଖଲି ଗଲାନ, କୁହି ଗଲାନ, ତାର୍ ମାନେ ବଖଲି ଗଲାନ ବେଲେ କୁହି ଗଲାନ, ଖରାପ୍ ହେଇଗଲାନ ମାଖନ୍ଟା। କଷି ମାନେ ଯେନ୍ ହଉଛେ ନିକେଁ ହେଟା ଖରାପ୍ ହେଇଯାଉଛେ। ତ ଚାଲୁନ୍, ଆଉ ଛୁଆମାନେ ହେଛିନି ସ୍କୁଲ୍ ଯିବେ। ଆମେ ରେଡ଼ି ହେଇଥିନୁ, ସେମାନଙ୍କୁ କହିଦେଇଥିନୁ କାଲି ଠାନୁ କି ଆମେ ଯିମୁ, ତମେ ସବୁ ରେଡ଼ି ହେଇକିରି ଯିବ ବୋଲିକିରି। ବାକି ଆଜି ଆର୍ ନାଇଁ ଯାଉନୁ, ବାଦଲ୍ ଦେଖୁଛୁଁ ଆଉ ବର୍ଷା ବି ଅଛେ ଏଟା 2-3 ଦିନ୍ ଲଗାତାର ଅଛେ। ତ ଯିବ ତ ପଲେଇ ଯିବ, ଫେର୍ ଆସ୍ଲା ବେଲ୍କେ ଆସି ନାଇଁ ହେଲେ ମହା ବିପଦ୍ ଆଏ, ତ ହେଥିର୍ ଲାଗି ଆମେ ନାଇଁ ଯାଇନୁ। ଚାଲୁନ୍। ଆଉ ଆଜି ଆମର୍ ଗୁଲାପ୍ ଗଛେ ନିକେଁ ବହୁତ୍ ଗୁଲାପ୍ ଫୁଲ୍ ଫୁଟିଥିଲା, ଆଉ ତୁଲିକରି ବି ନେଇଗଲେନ ନାନୀ, କେତେଟେ ଫୁଟିଥିଲା। ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍, ଯାହା କିଛି ହେବା ମୁଇଁ ଆଗେ ଆପଣଙ୍କ ସାଙ୍ଗେ ସେୟାର କରିମି। ତ ଇହାଛିନି ଟାଇମ୍ ହେଲାନ 2, 2:30 ବାଜିଲାନ, ଆର୍ ଖୁଆ ପିଆ ସମସ୍ତଙ୍କର ସରଲା। ମୁଇଁ ସିଲାବାରେ ଟିକେ ରହିଗଲି, ସିଆଡ଼େ ବିଜି ହେଇଗଲି, ତ ଆଉ କିଛି ବି କରି ନାଇଁ ପାରିଲି। ତ ଯିମୁ ତ ବୋଲୁଥିନୁ ସିଆଡ଼େ, ବୁର୍ଲା ଆଡ଼େ ଏକା ଦେଖି ଯିମୁ ବୋଲୁଥିନୁ ମୋର୍ ଦାଦାକେ, ହେଲେ ସିଆଡ଼େ ବି ନାଇଁ ଯାଇ ପାରିଲୁ। ଯେଡ଼ି ମେଘ ଉଠାଲା ଯେ ନାଇଁ କେଁ ଆଜ୍ ଯାଇ ବି ନାଇଁ ପାରିଲୁନ। ଆର୍ ହାବା ବି ମାରଲା ବହୁତ ଜୋରସେ, ତ ଥଣ୍ଡା ବି ଲାଗଲା ହେନ୍ତା, ହେଥିର୍ ଲାଗି ଆମେ ଆଉ ନାଇଁ ଯାଇନୁ। ତ ଆଜି ମୁଇଁ ଶାଢ଼ୀ ବାହାର କରାଲା ବେଲେ ଭାବଲି କି ଆପଣମାନଙ୍କୁ ମୋର୍ ଦଶହରାର ଶାଢ଼ୀ ଦେଖେଇ ଦେସି ବୋଲିକରି। ଆଉ ଦିନେ ମୁଇଁ ଆପଣମାନଙ୍କୁ ଦେଖାମି, ସେୟାର କରମି କି ମୋର୍ ସମ୍ବଲପୁରୀ ଶାଢ଼ୀର କଲେକ୍ସନ୍ଟା। ତ ଇଥର ଶାଢ଼ୀ ଆପଣମାନେ ଦେଖୁନ୍ କେନ୍ତା ଦିଶେ, ସିଓର କମେଣ୍ଟ ବକ୍ସରେ ଜଣାବେ। ସବୁ ଜିନିଷ୍ ରେଡ଼ି କରି ରଖିଛୁଁ, ହେଲେ କାଁ କରବ, ଇ ବର୍ଷା ବାଦଲ ଲାଗି ବୋଲିକିରି ଆଜ୍ ଯାଇ ନାଇଁ ହେଲାନ। ତ ଇଟା ହଉଛେ ମୋର୍ ଦଶହରା ମାସର୍ ଶାଢ଼ୀ, ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର ନାଇଁ କରିଥିଲି, କେନ୍ତା ଦିଶୁଛେ କାଣା ଯେ ସିଓର ବତାବେ। ଆଉ ଇ ଡିଜାଇନର ଶାଢ଼ୀ ଇହାଚିନି ସମସ୍ତେ ପିନ୍ଧିଲେନ ବାଗିର୍ ଲାଗୁଛେ। ଆଉ ସମସ୍ତେ ପିନ୍ଧିନେଲେ ଶାଢ଼ୀ ନାଇଁ କାଁ, ଇ ଲୋକ୍ ଯେତେବେଲେ ପିନ୍ଧବ, ହଁ, କାହିଁ ଏନ୍ତାଟା ଆନଲି, ତାମାନେ ଘିନଲି, ଅଲଗା କେନ୍ ଡିଜାଇନର ଗୁଟେ ଘିନିଥିଲେ ହେଇଥିତା ବାଗିର୍ ଲାଗ୍ସି। ବାକି ଇ ଶାଢ଼ୀଟା ସମସ୍ତେ ପସନ୍ଦ କଲେ ଯେ ଏନ୍ଦନ ଘିନିକରି ଆନଲୁ ଘରକେ, ତାର୍ ମାନେ। ତ ମୋର୍ ମା ବି ପସନ୍ଦ କଲା, ମୋର୍ ବୋହୂ ମାନେ ବି ସମସ୍ତେ ପସନ୍ଦ କଲେ। ବାକି ଗାଁ ମାନଙ୍କୁ ବି ଆନୁଛନ୍ କପଡ଼ା ମାନେ, ଶାଢ଼ୀ ମାନେ, ତ ସେମାନଙ୍କର୍ ଯେନ୍ତା କଲେ ବି କପଡ଼ା ମାନେ ଟିକେ ହଲକା ପତଲା ଅଛେ। ଆଉ ଇଟା ହଉଛେ ପୁରା ଫାଇନ୍ ସୂତା, ଫାଇନ୍ ଶାଢ଼ୀ ବି, ଆଉ ଯେନ୍ଟା କି ମାଷ୍ଟର ଦୁକାନର ଶାଢ଼ୀ ବୋଲଛନ୍, ଆଉ ତ ହେନ୍ତା ଶାଢ଼ୀ ମାନେ ଗୁଟେ ଘିନବାର୍ ବି ଗୁଟେ ଅଲଗା ଅଛେ, ଆଉ ଦୁକାନ ମାନେ ବି ଗୁଟେ ଅଲଗା ଅଛେ। ସବୁ ଡିଜାଇନ ତ ଏବେ ଏଇ ଗୁଟେ ଡିଜାଇନ ବି ଲାଗ୍ସି ସମ୍ବଲପୁରୀ ଶାଢ଼ୀର। ବାକି କାଁ କରବ, କପଡ଼ା ଅଲଗା ଥିସି, ଯେନ୍ଟା ପତଲା ହେଇକିରି ଫାଇନ୍ କପଡ଼ା ଥିସି, ଆଉ କେନ୍ଟା ମୋଟା ହେଇକି ଥିସି। ମୁଇଁ ଯେନ୍ ଶାଢ଼ୀ ପିନ୍ଧିଛେଁ ନାଇଁ କେଁ ବ୍ଲୁ କଲର୍, ହେଟା ମୋର୍ ବାପା ଘିନି ଦେଇଥିଲେ। ବାକି ହେଟା ଦେଖୁନ୍ 1200 ଟଙ୍କା ହେତେବେଲେ, ହେଟା ବି ଆମେ ଆନିଛୁଁ ମେହେର୍ ଦୁକାନୁ, ବରପାଲି ମେହେର୍ ଦୁକାନୁ ଆନିଛୁଁ। ହେତେବେଲର୍ 1200 ଟଙ୍କା, ବାକି ଇହାଚିନି ବିଲକୁଲ୍ କଲର୍ ନାଇଁ ଯିବା ପୁରା, ଇହାଚିନି ଆଉ ଟିକେ ସାଇନିଂ ମାରୁଛେ ଶାଢ଼ୀଟା। ତ ଚାଲୁନ୍, ମୋର୍ ସାନ ଭାଇ କାଣା ଦେଇଛେ ଦେଖୁନ୍। ଦେଖୁନ୍। ତ ଦେଖିଲେ ଶାଢ଼ୀ ଆଉ କେନ୍ତା ଦିଶୁଛେ ଯେ ସିଓର କମେଣ୍ଟ ବକ୍ସରେ ଜଣାବେ। ଆଉ ହେଟା ଦଶହରାକେ ମୋର୍ ଭାଇ ଦେଇଛେ ବଡ଼ଟା, ଆଉ ସାନଟା ପଠେଇ ଦେଇଛେ ଇଟା ଦେଖୁନ୍, ଏଇ ଦେଖୁନ୍। ଇଟା ଗୁଟେ ଜଗ୍ଟେ, ଯେନ୍ଟା ଗରମ କରସନ୍ ପାଏନ୍, ଯେନ୍ଟା ଗରମ କରାହେସି। ଇଟା ଥଣ୍ଡା ମାସେ ପିଇବେ ଛୁଆମାନକୁ, ଆଉ ଥଣ୍ଡା ପାଏନ୍ ନାଇଁ ଦବୁ ବୋଲି ଇଟା ଦେଖୁନ୍ ପଠେଇ ଦେଇଛେ। ଗରମ ପାଏନ୍ ଫୁଟାବୁ ଆଉ ଥଣ୍ଡା କରିକିରି ଦେବୁ ବୋଲିକିରି। ଏଇଟା ଦେଖୁନ୍, ବଟରଫ୍ଲାଏ କମ୍ପାନୀର, ଆଉ ଇଟା ଭଲ୍ ପଡ଼୍ସି ବଟରଫ୍ଲାଏ କମ୍ପାନୀର ଯେନ୍ଟା ଯେନ୍ ଜିନିଷ୍ ବି ଘିନବ। ତ ଏଇଟା ଦେଖୁନ୍, କେତେ ରେଟ୍ କାଣା ମୁଇଁ ନାଇଁ ଜାନି, ରେଟ୍ର ବାବଦର କଥା, ବାକି ସେ ମଗେଇଥିଲା ବୋଲିକିରି ଇଟା ଆସ୍ଲା ଇନ୍କେ। ଆମେ ପଇସା ପତର ବି କିଛି ନାଇଁ ଦେଇ, ସେ ନିଜେ ସେନୁ ଏକା ସବୁ ଦେଇ ଦେଇଛେ। ଆଉ ଏଇଟା ବହୁତ ଏଇଥର ଖାଁସି ଖୁଁସା ଥଣ୍ଡା ଥୁଣ୍ଡି ହଉଛେ କି ନି ଛୁଆମାନଙ୍କୁ, ତ ଏଇଟା ଦେଇଛେ। ବହୁତ ସୁବିଧା ଏଇଟା ଏକା। ଘରେ ଏନ୍ତା ବୋର୍ଡ଼ରେ ବି ଦେଇଦେବ ଆଉ ଚାହା ବି ବନାବ ଏଥି, ଲାଲି ଚାହା ନାଇଁ କେଁ, ପୁରା ଆରାମସେ ପିଇ ପାରବ। ଦେଖୁନ୍, ପୁରା ସଫା ହେଇଛେ, ନୂଆଟା କିନି। ତ ଏଇଟା କେତେବେଲେ ସୁବିଧା ଅସୁବିଧାରେ ନାଇଁ କେଁ ବହୁତ କାମକେ ଆସ୍ବା। ଆଉ ସୁବିଧା ଜିନିଷ୍ ଏଇଟା, ପାଏନ୍ ବି ଗରମ କରିକରି ପିଇ ପାରବ ଆଉ ଚାହା ବି ବନେଇକରି ପିଇ ପାରବ। ଆଉ ସବୁ ଦେଇଛେ, ଦେଖୁନ୍, ତାର୍ ପ୍ଲେଟ୍ ପୁରା ସବୁ ଦେଇଛେ। ଆଉ ଦେଖିଲେ, ଦୁଇ ଜଣ ଦୁଇଟା ସାମାନ ଦେଇଛନ୍। ଦେଖୁନ୍, ଜଣେ ଶାଢ଼ୀ ଆଉ ଜଣେ ମେସିନ୍। ତ ଆଜି ଭିଡ଼ିଓ ଏତ୍କି ନ। ତ ଆଜି ଭିଡ଼ିଓ କେନ୍ତା ଲାଗଲା ଯେ ସିଓର ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।